ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସବକେ ମୋର୍ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ହେଇକା ଥିବେ। ଏ ଦେଖ ମେହେନ୍ଦି କେତେ ମସ୍ତ ରଚିଛେ ପୁରା। ହଁ, ଏଛେନ୍ କିନି 10:30 ହେଲାନା, ଆରୁ ମୁଇଁ ଯାଏସି ରାନ୍ଧମି। ରାନ୍ଧି ସାରଲେ କିନି ପ୍ୟାକିଂ କରମି। ଆରୁ କାହିଁ ଯିବାର୍ ଲାଗି ପ୍ୟାକିଂ କରମି, ହେଟା ତ ଆପଣମାନେ ଜାନି ସାରିଥିବେ ନା ଯେ ଆମକେ ଯିବାର ଅଛି ପୁରୀ। ତ ହେଥିର୍ ଲାଗି ମେହେନ୍ଦି ରଚେଇଛେ ମୁଇଁ, ଦେଖୁଛ କିନି, ଫଟୋ ଘିଚି ହେମି ବୋଲିକରି। ଇ ହାତେ ବି ରଚେଇ ହେମି ବୋଲ ତ ଯେ ଆଏଜ୍ ରଚେଇ ହେମି। ଆରୁ ଇ ହାତେ ଇନ ଆଏଜ୍ ରଚେଇ ହେମି, ଏକା ସାଙ୍ଗେ ଦୁଇଟା ହାତେ ତ ରଚେଇ ହେଇ ନାଇଁ ପାରେ କିନି। ତ ବସ୍ ସେଟା ଥିଲା କଥା। ଆରୁ ଚାଲନ୍ ଫିର୍ ଆଜି ଛୋଟିଆ ଭ୍ଲଗ୍ଟେ ଆମେ ଷ୍ଟାର୍ଟ କର୍ମା। ଆଉ ବଂଶିକା ଯାଇ ସାରଲେ ନା ସ୍କୁଲ ପଢ଼ି, ଆରୁ ଇନ ଆମେ ଦୁଇଟା ଥିନୁ। ତ ଯାଇ ସାରଲେ ସେମାନେ ସ୍କୁଲ, ଆମେ ଦୁଇଟା ଖେଲୁଛୁଁ। ତାପରେ ମୁଇଁ ରାନ୍ଧମି, ଆଜ୍ ଶୁକ୍ରବାର, ତ ଦେବ ଜଲ୍ଦି ଏଖା ବଜାରରୁ ଆସବେ, ତ କୁରକୁର ଟିକେ ଭାଜମି ଆର୍ ପଖାଲ ଟିକେ କରମି, ହେଥିର୍ ଲାଗି ତନ୍ଦ୍ରା ନାଇଁ ହେବାର୍। ହେତା ଇଟା ଲେଞ୍ଜକେ ଏନ୍ତା ଧର୍, ଏନ୍ତା ଧର୍, ଲେଞ୍ଜକେ ଧର୍, ଇଟା ଧର୍, ଲେଞ୍ଜକେ ଧର୍, ଏନ୍ତା ଧର୍, ଧର୍ ନୁ ଧର୍, ଧର୍, ହଁ, ଏନ୍ତା ଧର୍, ଦେଖ, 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 ମୁଇଁ କେନ୍ତା ଦେଖ, ଦେଖ। ଦେ, ଧର୍। ହଁ, ହଁ। ସେ ବି କରବା ଇଛନ୍, ହଁ, ହଁ, ହଁ। ହଁ, ଦେଖିଲୁ? ହେନ୍ତା, ହେନ୍ତା, ହଁ। ତ ମୁଇଁ ଏଟାକେ ନେଇ ଦେସି ନା ତାର୍ ମା ନିକେ। ବେଲ୍ ଟିକେ ଶୁଖୁଥିନି ବେଲେ ତ ହେଦିନ କିନି ବାନ୍ଧିଦେଲି ମୁଇଁ ବାଲ୍‌କେ ଯେ ମୋର୍ ବାଲ୍ କିନି ପୁରା ଝଡ଼ିଗଲା, ପୁରା ମାନେ ଉଲି ହେଇଗଲା। ଏଜ୍ କିନି ଏତ୍କିଟା ବାଲ୍ ବାହାରିଛେ। ଆଉ ଶୁଖାନି, ତାପରେ ଯେ କୁରି ହେଇଛେଁ ଯେ ଆଜ୍ ଏତ୍କିଟା, ଏତ୍କିଟା ଗୁଟେ ଦୁଇଟା ଦିଶୁଛେ କି ବି ନାଇଁ ଯେ କେଜାନି, ଗୁଟେ ଦୁଇଟା ବାଲ୍ ବାହାରିଛେ ଆଜ୍। ଇଟା ମାମ୍ ନେସି, ଇଟା ମାମ୍ ନେଇ ଖାନ୍। କରଲା ଗୁଟେ ଧରିଦେନି କିନି ଏଠି ଖାଏଲା, ଆର୍ ସେଟାକେ ପୁରା ପିତା ଲାଗଲା କିନି, ତ ଥୁ ଥୁ କରିଦେଲା। ଏଟାକେ ଏଛେନ୍ ନାଇଁ ଚାବବାର୍ ନା। ମାମ୍ କରିଦେ, ମାମ୍, ମାମ୍, ମାମ୍ କରିଦେ, ମାମ୍, ମାମ୍। ନାଇଁ ଖାଇ। ଫିକି ଦେଲା, ଦେଖିଲା। ନାଇଁ ଖାଇ। ଓ। ମାମ୍। ମାମ୍, ମାମ୍। ବଂଶିକା ସାଙ୍ଗେ ବି ଏନ୍ତା ମୁଇଁ ଭିଡ଼ିଓ ବନା ହେ, ସେତେବେଳେ ଲେକିନ୍ ମୁଇଁ ଭିଡ଼ିଓ ବନେଇ ନାଇଁ ଜାନିଥିନି। ମେହେନ୍ଦି ଦେ, ମେହେନ୍ଦି, ମେହେନ୍ଦି, ମେହେନ୍ଦି ଦେ, ମେହେନ୍ଦି। ମେହେନ୍ଦି ଦେ। ମେହେନ୍ଦି। ସୋ ଫ୍ରେଣ୍ଡସ୍, ଦେଇଦେଲି ତାହାକେ ତାର୍ ମା ନିକେ। ଆର୍ ମୁଇଁ ଏବେକା ଚାଉଲ୍ ଟିକେ ଲଗାସି, ଚାଉଲ୍ ଲଗେଇ ସାରଲା ପରେ କିନି, ପ୍ୟାକିଂ କରମି, ରାନ୍ଧି ବାଟି ସାରମି ତାରପରେ। ତ ଶୁକ୍ରବାର ଦିନ ଆକ୍ଚୁଆଲି ଆମକେ ଯିବାର ଥିଲା, ଲେକିନ୍ କିନି ପୋଷ୍ଟପୋନ୍ ହେଇଗଲା, କାରଣ ଉଆଁସ୍ ବୋଲଛନ୍ କିନି, ହେଥିଲାଗି ଶନିବାର ଦିନ ଯିମା। ତ ଆକ୍ଚୁଆଲି କିନି ପୁରୀ ମୋର୍ ଲାଗି ଗୁଟେ ସପନ୍ ଏ, ସତ୍ କହବାକେ ଗଲେ, କାରଣ ମୁଇଁ ଛୋଟ୍ ବେଲୁ ହିଁ ସପନ୍ ଦେଖିଛେଁ, ମୁଇଁ ପୁରୀ ଯିମି, ପୁରୀ ଯିମି ବୋଲି। ଆଏଜ୍ ତକ୍ ମୋର୍ ସପନ୍ ପୁରା ନାଇଁ ହେବାର୍। ଆରୁ ଆପଣମାନଙ୍କର ଆଶୀର୍ବାଦ କହିପାରବେ କି ଆପଣମାନଙ୍କର, କିଛି ଲୋକର୍ ଖରାପ ଆଶୀର୍ବାଦ କହିପାରବେ, ଯାହା ବି କହନ୍, ବାକି ଯେନ୍ ମାନେ ବି ମତେ ସପୋର୍ଟ କରିଛନ୍, ଯେନ୍ ମାନେ ବି ମତେ ଭଲ୍ ପାଇବା ଦେଇଛନ୍, ମୋର୍ କିନି ବହୁତ ସାରା ଜିନିଷ୍ ମୁଇଁ ସପନ୍ ପୁରା କରିପାରିଛେଁ। ଯେନ୍ତା କି ମୋର୍ +2 କରବାର୍ ଗୁଟେ ସପନ୍ ଥିଲା, ସେଟାକେ ମୁଇଁ କମ୍ପ୍ଲିଟ୍ କରିପାରିଛେଁ, କି ଇଟା ଗୁଟେ ଯିବାର୍ ଅଛି, ମୋର୍ ସପନା ଅଛି, ଯେନ୍ଟାକି ମୁଇଁ ପୁରା କରିଛେଁ, କି ଆଗକେ ଯାଇକରି ମୁଇଁ କିଛି ଗୁଟେ ଜବ୍ କରମି ବୋଲିକରି ସେଟା ଗୁଟେ ଏନ୍ତା ସପନା ଅଛି। ତ ନାଇଁ ଲାଗବାର୍ ଯେ ମତେ ମୁଇଁ କେବେ ଜବ୍ କରିପାରମି ବୋଲ। ତ ଇ ଯେନ୍ କମଲା ଗଛଟି ଜଗେଇଛେଁ କିନି, ମୋର୍ ଆସ୍ବାର୍ ତ କେନ୍ ବେଟିକି ମାନେ ତୁଲି ନେଇ ନି ଯାଇଥାଉ ନା, ମୁଇଁ ହେଟା ଭାବୁଛେଁ। ଗଛ୍ ଖୁଟର ତ ନାଇଁ ନା ରେ, କାରଣ ଆମର୍ ଦୁଆରେ କିନି ଜାଣା ଗୁଟେ ପଡ଼ିଥିବା ବେଲେ କିନି ଇଟା ଫୋକଟିଆ ଜିନିଷ୍ ବଲସନ୍ କିନି, ତ ଇଟା ବି ନାଇଁ ନା ବେଲକେ ତୁଲି ନଉ ବୋଲିକରି ଲୋକମାନେ ଭାବି ପକାଲେ କାଁ କରସନ୍। ତ ତଲଟା କିନି ଟିକେ ବଡ଼ ବଡ଼ ସାଇଜ୍ ହେଇଛେ, ଆର୍ ଉପରଟା ପୁରା ଛୋଟ୍ ଛୋଟ୍ ସାଇଜ୍ ହେଇଛେ, ମାନେ ଏଡ଼େ ଛୋଟ୍ ଛୋଟ୍ ସାଇଜ୍, ଆର୍ ତଲଟା ଟିକେ ଇଟା ବଡ଼ ବଡ଼ ସାଇଜ୍ ହେଇଛେ। ତ ମୁଇଁ ତ ବହୁତ ଖୁସ୍ ଅଛେଁ ବୋଲ ତ, ବହୁତ ମାନେ ବହୁତ ହି ଖୁସ୍ ଅଛେଁ। ଆର୍ ଦେବ୍ ସାଙ୍ଗେ କିନି ପୁରା ଲଢ଼ି ଝଗଡ଼ି କରି ବି ହଉ, ଯେନ୍ତା କରି ବି ହଉ, ଲେକିନ୍ ମୁଇଁ ଯିମି ମାନେ ଯିମି ହିଁ ବୋଲିକରି କହିଛେଁ। ତ ସେଥିର୍ଲାଗି ରେଡ଼ି। ଆରୁ ଆଜି ଭର୍ମି ଯେତେବେଲେ ମୁଇଁ କିନି ପୁରୀକେ ପହଞ୍ଚିମି, ମୋର୍ ଜୀବନ ପୁରା ଧକ୍ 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 ଅଛେ। ଯେତେବେଲେ ମୁଇଁ ମେଟ୍ରିକ୍ ଏକ୍ଜାମ୍ ଦେଇ ଯାଇଥିନି, ଯେତେବେଲେ +2 ଏକ୍ଜାମ୍ ଦେଇ ଯାଇଥିନି, ମତେ ଯେନ୍ତା ଡର୍ ଲାଗୁଥିଲା କିନି, ମତେ ଇଟା ବି ଗୁଟେ ହେନ୍ତା ଡର୍ ଲାଗୁଛେ, ଭେଲ୍ ନାଇଁ ଯାଉଁ, ଲାଷ୍ଟ ମୋମେଣ୍ଟ ଭେଲ୍ କାଣା ହେଇଯିବା, ଭେଲ୍ ଅଧା ବାଟୁ ଭେଲ୍ ଫିରି ଆସ, ମାନେ ବହୁତ ପ୍ରକାର ମୋର୍ ମାଇଣ୍ଡ ଭାବୁଛେ, ମାନେ ଅଲଗା ଅଲଗା ପ୍ରକାର ଥିଙ୍କ ଆସୁଛେ। ତ ଫିର୍ ବି କିନି ଯେତେବେଲେ ମୁଇଁ ପହଞ୍ଚିମି, ସାୟଦ୍ ସେତେବେଲେ ସେ ଜଗାର୍ ଡୋରି ଲାଗ୍ବା ବେଲେ ଯାଇକରି ମୁଇଁ ପହଞ୍ଚିମି, ଆରୁ ନାହେଲେ ତ ନାଇଁ ପହଞ୍ଚି ପାରେ ନା। ତ ମତେ ଏନ୍ତା ଲାଗୁଛେ। ଆରୁ ବାକି ଫାଇନାଲି ଆମେ ଯାଉଛୁଁ। ଆରୁ ଆଜ୍ ପ୍ୟାକିଂ କରମି ବେଲକେ ମୋର୍ ମାନେ 20% ତ ଆଶା ବଢ଼ି ଯାଇ ସାରିଛେ। ଦେବ୍ ବିହା ସାମାନ ପତର୍ ନାଇଁ ଆନି ଯାଇ, ତ ଫିର୍ ମତେ ଟିକେ ଫିର୍ ବି ଆର୍ ଟିକେ ଆଶା ବଢ଼ି ଯାଇଛେ ଯେ ଆମେ ଯିମୁ ବୋଲିକରି, କାରଣ ଇମାନଙ୍କର ସାମାନ ପତର୍ ଯଦି ରହିଯିବା ବେଲେ ତ ଆମେ ଯାଇ ନାଇଁ ପାରୁ। ଆରୁ ବର୍ଷା ବର୍ଷି ହେବା ବେଲେ ବି ଆମେ ଯାଇ ନାଇଁ ପାରୁ ସତ୍ କହେବାକେ ଗଲେ। କାଁ କରସ, ବାହାରିଲା ବେଲକେ ବର୍ଷା ବେଲେ ଝୁ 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 ରୁକି ଦଉଛେ ନାଇଁ କେଁ? ତ ଦେଖୁଁ ଫିର୍ କାଣା ହଉଛେ ଯେ। ଆପଣମାନେ ବୁଲବାର୍ ଅଛି କେଁ? ଚାଲନ୍ ଫିର୍, ଆର୍ କାଣା, କାହାକେ ଜଗଲେ, ଚାଲନ୍ ଟାଇମ୍ ବାହାର କରିକିନା ବୁଲି ପଲାବାର୍ କଥା। ମୁଇଁ କିନି ଆଜ୍ ଗୁଟେ ଭିଡିଓରେ ଦେଖିନି, ମୁଇଁ ପହେଲା ରାନ୍ଧସି, ତାର୍ ପରେ ଯାଇକରି ମୁଇଁ ସେ ଭିଡିଓରେ ଚର୍ଚ୍ଚା କରମି ଆପଣମାନଙ୍କ ସାଙ୍ଗେ। ଯେତେବେଲେ ଟାଇମ୍ ଟିକେ ମିଲୁଛେ କିନି, ପହେଲା ଟିକେ ବୁଲି ପଲେଇଥ। କାରଣ ମଲା ଦିନ୍କେ ଆର୍ ବୁଲିଯିବ କାଁ କହ? ଛୁଆ ପିଲା, ଘର୍ ଦୁଆର୍, ଜମି ବାଡ଼ି, ଇଟା ସେଟା ତ ଦୁନିଆ ଯାକର୍ ଜିନିଷ୍ କିନି ସବୁ ଦିନ୍କେ ରହିଥିବା। ଲେକିନ୍ ସେ ଭିତରୁ ଟିକେ ସଞ୍ଚୟ କରିକିରି ଆମେ ଯେନ୍ତା 2-2 ପଇସା, 5-5 ପଇସା ଯୁଡ଼ି ଯୁଡ଼ି କରି ଠୁଲେଇଛୁଁ ପଇସା, ଆର୍ ଆମେ ବି ଯାଉଛୁଁ, ହେନ୍ତା ଆରୁ ବୁଲି ପଲାବି ଟିକେ ଟିକେ ପଇସା ବଚେଇ କରି। କାରଣ ଭଲ୍ ମୋମେଣ୍ଟ କିନି, ଯେନ୍ଟା ତମେ ବୁଢ଼ା ବୁଢ଼ୀ ବେଲେ ସୋର୍ କରବ, ହେନ୍ତା ମୋମେଣ୍ଟ କେବେ ନାଇଁ ଆସେ। ଜିନିଷଟେ ମୁଇଁ କହେମି ଆପଣମାନଙ୍କୁ, ବିଶ୍ୱାସ କରବେ, ଯେବେରୁ କିନି ମୁଇଁ ୟୁଟ୍ୟୁବ୍ ବନାବାର ଆଗରୁ ମୁଇଁ କାହିଁ ବି ନାଇଁ ଯାଇଥିଲି, ମୁଇଁ କିଛି ବି ନାଇଁ ଦେଖିଥିଲି। ଲେକିନ୍ ଯେବେରୁ ମୁଇଁ ୟୁଟ୍ୟୁବ୍ ବନାଲି, ସେତେବେଲୁ କିନି ଆପଣମାନଙ୍କର ଆଶୀର୍ବାଦ ମୁଇଁ ହେଥିର୍ ଲାଗି କହୁଛେଁ। ସେବେନୁ କିନି ଆମର୍ ଗାଁର କିଛିଟା ଲୋକ୍ ଆଏଜ୍ ତକ୍ ଏତ୍କି ବି ନାଇଁ ଦେଖବାର୍ ଯେତେ ମୁଇଁ ଦେଖିଛେଁ, ଯେତେ ଜାଗା ମୁଇଁ ବୁଲିଛେଁ। ପହଲା କଥା ହଉଛେ ନରସିଂହନାଥ, ହରିଶଙ୍କର, ତାର୍ପରେ ପାତଲଗଙ୍ଗା, ତାପରେ ମାଣିକେଶ୍ୱରୀ ମନ୍ଦିର୍ ତ ନାଇଁ ଯିବାର୍ ତାଲି, ଲେକିନ୍ ଭାଗୀରଥି ପାର୍କ ଯାଇଛେଁ। ମାନେ ବହୁତ ଜାଗା ଏନ୍ତା ଅଛି। ତାର୍ପରେ ସେଟା ଗଲା, ଆରୁ ଚନ୍ଦ୍ରହାସିନୀ ଯାଇଛେଁ, ତାପରେ ଟିଟଲାଗଡ଼ ମନ୍ଦିର୍ ଯାଇଛେଁ, ତାପରେ ପଥରା ଡ୍ୟାମ୍ ଯାଇଛେଁ, ତିଖାଲି ଡ୍ୟାମ୍ ଯାଇଛେଁ। ଯେନ୍ ପଥରା ଡ୍ୟାମ୍ର ଯେନ୍ ନାଇଁ କେଁ ପଞ୍ଚମୁଖୀ ଶିବଲିଙ୍ଗ ଅଛି, ମାନେ ଯେନ୍ ମନ୍ଦିର୍ ଯେନେ ଅଛି କେଁ, କେତେ ବିରାଟ ମନ୍ଦିର୍ ଅଛି, ପଥରା ଡ୍ୟାମ୍ ବୋଲି ସର୍ଚ୍ଚ କରିବେ, ସେଟା ଆମର୍ ନୂଆପଡ଼ାରେ ଅଛି। ଏତ୍କି ଜାଗା ଯାଇଛେଁ। ଆରୁ କେନ୍ ଜାଗା ନାଇଁ ଯିବାର୍। ଆରୁ ଇଥର କିନି ପୁରୀ ଯାଉଛେଁ। ଆପଣମାନଙ୍କର ଆଶୀର୍ବାଦ ଲାଗି ଏକା। ଆର୍ ମାନେ ମତେ ଭଲ୍ ପନ୍ ନାଇଁ ପନ୍, ଫିର୍ ବି ମୋର୍ ଭିଡିଓ ଦେଖସନ୍, ହେତ୍କି ହିଁ ମୋର୍ ଲାଗି ବହୁତ ଏ। ସେଟା ହିଁ ଆପଣମାନଙ୍କର ଆଶୀର୍ବାଦ ଏ। ମନ୍ ଭିତରୁ ଖରାପ ଭାବନା ନେଇ କରି ଦେଖ, ଭଲ୍ ଭାବନା ନେଇ କରି ଦେଖ, ଲେକିନ୍ ସେଟା ଆପଣମାନଙ୍କର ଆଶୀର୍ବାଦ ଏ, ମୁଇଁ ହେନ୍ତା ଭାବସିଁ। ନହେଲେ ମୁଇଁ କାହିଁରୁ ମନ୍ କରତି, କାହିଁରୁ ଯାଏତି କହ? କାହିଁରୁ ମୋର୍ ଦୁଇ ପଇସା ଯଦି ଅର୍ନିଂ ନାଇଁ ହେଲେ, ମୁଇଁ ମୋର୍ ପଇସା ଯଦି ନାଇଁ ହେଇଥିଲେ, ମୋର୍ ମନ୍ର ଇଚ୍ଛା, ମୋର୍ ଜିନିଷ୍ ଘିନା, ମୁଇଁ ଇ ସବୁ ଜିନିଷ୍କେ ମୁଇଁ ଦାବି ଦେସିଁ, ଆରୁ ମୁଇଁ ଦେବ୍ର ପଇସା ଥି ଯାଏତି ବୋଲଛ। ଇଟା ବି 5-5 ପଇସା ଯୁଡ଼ି କରି ନାଇଁ କେଁ ଗୁଟେ ଟ୍ରିପ୍ର ପ୍ଲାନିଂ ହେଇଛେ, ନାହେଲେ ଇଟା ବି ନାଇଁ ଯାଏତି। ସେ ଭଗବାନର ଇଚ୍ଛା ବୋଲସି ମୁଇଁ, ଜାନିଛ। ବସ୍ ଇଥର କିଛିଟା ମନ୍ଦିର୍ ଅଛି, ବସ୍ ବୁଲଲେ କିନି ମୋର୍ ଲାଇଫ୍। ଜୀବନରେ ମୋର୍ ତ ଗୁଟେ ହିଁ ଅସୁଲ୍ ଏ, ଆରୁ ଖୁସ୍ ରହ, ମସ୍ତ ରହ, ଲାଇଫ୍କେ ଜିଅଁ। ଆର୍ ଦେଖ, ଆଏଜ୍ ଅଛି ପଇସା, କାଲ୍କେ ନାଇଁ ନା। କିଏ ଦେଖିଛେ କାଲ୍କେ ଆମେ ମରି ଭେଲ୍ ଯିମୁ? ଜିଇଁ ଭେଲ୍ ଥିମୁ, ଯାହା କମାମୁ ସେଟା ଆମେ ଖାଏବାର୍ ଲାଗି ନାଇଁ ଭେଲ୍ ଥିମୁ। ହେଥିର୍ ଲାଗି କିନି ଯେତେବେଲେ ଆମକେ ଜାଣା ମିଲୁଛେ, ସେ ଜିନିଷଟାକେ ଆମେ ନିଜର୍ ବନେଇ ପକାବାର୍ କଥା। ଭଲ୍ ଜିନିଷ୍ ମିଲୁଛେ, ଖରାପ୍ ଜିନିଷ୍ ମିଲୁଛେ, ହସି ପକେଇ କରି ସବୁ ଜିନିଷ୍କେ ଭୁଲି ଯିବାର୍ କଥା। ମୁଇଁ ହେନ୍ତା ଭାବସିଁ, ଆର୍ ସବକେ କିନି ମାଫ୍ ବି କରିଦେବାର୍ କଥା। ତ ଇନ କିନି ଦେଶୀ କୋରକୋଇଟ୍ ପୁରା ଆନିକରି ଇଟା ଆଇଥିଲେ ନନୀ ଘରେ, ତାକର୍ ହେଇଥିବା ବୋଧେ, ତ ସେଟା କିନି ଦୁରା ବାଗି ଦେଇଥିଲେ। ଆମକେ ଦୁଇ ଜଣକେ ତ ହେଇଯିବା ଆରାମସେ। ତ ଇଟା ମୁଇଁ କକଡ଼ୋକେ ପହଲା ଚାଁଛି ଦେଲି, ଚାଁଛି କରି କିନି କାଁଖେର୍କେ ବି ଚାଁଛି ଦେଲି। କାଁଖେର୍ ଆର୍ କୋରକୋଇଟ୍ର ତୁନ୍ ରାନ୍ଧବା ବୋଲି ଭାବୁଛ କେ? ତୁନ୍ ନାଇଁ ରାନ୍ଧେ, କକଡ଼ୋକେ କିନି ଭାଜ୍ମି ଆର୍ କାଁଖେର୍କେ କିନି ଚକି ମାରିକରି ନୁନ୍ ମିର୍ଚା, ଯେନ୍ ଲେମ୍ବୁ ଲୁମ୍ବା ଟିକେ ଦେଇକରି ଖାଏମି। ମତେ କିନି ଭଲ୍ ଲାଗ୍ସି ବଲ ତ, ଲେକିନ୍ ଖାସି ହଉଛେ, ମୋର୍ ଟୁଣ୍ ବସି ଯାଇଛେ, ଶଙ୍ଖ ବସି ଯାଇଛେ ହୋ, ତାପରେ ବି ମୁଇଁ ଖାଏମି। କାରଣ କାଁଖେର୍ଟା କିନି ଟିକେ ଖରାପ୍ ହେଇଯାଇଥିଲା, ମତେ ଫିକ୍ବାର୍ ଲାଗି ବିଲକୁଲ୍ ଇଚ୍ଛା ନାଇଁ ଲାଗ୍ଲା। ଜାନୁଛ ତ, ଏଟା ଫେର୍ କେତେ ମେହେଙ୍ଗା ମିଲ୍ସି, ହେଁ, ତ ହେଥିର୍ ଲାଗି। ତ ଏଇନ ମୁଇଁ ଚକି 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 କରି ସବକେ କାଟିଦେଲି ଜଲ୍ଦି ଜଲ୍ଦି କରି। ଆର୍ ଚକି କରି କାଟି ସାରିଲା ପରେ କିନି ଇନ ନୁନ୍ ଟିକେ, ମିର୍ଚା ଟିକେ ଆରୁ ଲେମ୍ବୁ ଟିକେ ଦେଇକରି କିନି ଖାଏମି। ମତେ ବହୁତ ପସନ୍ଦ ବଲ ତ। ତାପରେ କିନି ଇନ କୋରକୋଇଟ୍କେ ବି ଇନ ମୁଇଁ କାଟିଦେଲି। ଆରୁ ଇଟା କିନି ମଝି କରିକିରି ଚିର୍ ଚିର୍ କରି କାଟି ଦେଇଛେଁ, ଇଟାକେ ଭାଜ୍ମି। ତ ତେଲ୍ ଗରମ୍ ହେଇଗଲା। ତେଲ୍ ଗରମ୍ ହେଲା ପରେ କିନି ଇନ ମୁଇଁ ଦେଇଥିଲି, କାଲିର ଆଲୁ ଭାଜ୍ଲା କଢ଼େଇରେ ତେଲ୍ ଟିକେ ବଚିଥିଲା, ତ ହେଇତି ଏଖା ମୁଇଁ ଭାଜି ଦଉଛେଁ। ତ ଦେଖିପାରୁଥିବେ, ଇଟା ଏତ୍କିଟା କୋରକୋଇଟ୍ ଆମ ଘରକେ ତୁନ୍ ହେଇଯାଏସି ଦୁଇ ଲୋକକେ, ଝୋଲ୍ କଲେ ବହୁତ ହେଇଯିବା ବୋଲିକରି ଏଖା ନାଇଁ କଲୁଁ। ତ ବସ୍ ସେଟା ଥିଲା କଥା। ତାପରେ ଇନ ଭାତ୍ ବି ମୋର୍ ହେଇଥିଲା ନା, ତ ସେଟାକେ ମୁଇଁ ଚଡ଼ଚଡ଼େଇ ଦେନି ଗାଲି କରି, ଆର୍ ଆଲୁ ଭଜା ବି ହେଇଯାଇଥିଲା ନା, ତ ସରଲା ଇନ ମୋର୍ ରନ୍ଧା, ଆଲୁ କୋରକୋଇଟ୍ ଭଜା ବୋ ସେଟା। ତାପରେ କିନି ମତେ ଆଜ୍ କରବାର୍ ଥିଲା ପେକିଂ। ପେକିଂ ବୋଇଲେ କାଏଁଥିର୍ ଲାଗି ଜାନିଛନ୍ କିନି? ଆମକେ ଯିବାର ଅଛି ପୁରୀ, ତ ସେଥିର୍ ଲାଗି ପେକିଂ କରବାର ଅଛି। ତ ଚାଲନ୍ ଜଲ୍ଦି ଜଲ୍ଦି କରି ପେକିଂ କରି ପକାମା। ଇନ ଇଟା ମୁଇଁ ବସ୍ତା ବାହାର କରି ପକେଇଛେଁ, ବେଗ୍ ଯେନ୍ଟା କି ତ ଆମର୍ ବେଗ୍ କିନି ବହୁତ ଓଜନ କରସି, ତ ମୁଇଁ ଶଙ୍ଖର ବେଗ୍ ଗୁଟେ ଆନିଛେଁ ଆର୍ ଆୟୁର୍ ବେଗ୍ ଗୁଟେ। ତ ଇଟା ମୁଇଁ ନେମି, ମୁଇଁ ଯେନ୍ଟା କି ବିଚ୍‌ରେ ପିନ୍ଧିକରି ଫଟୋ ହେମି, ମତେ ବହୁତ ଇଚ୍ଛା ଅଛେ, କାରଣ କେବେ କେବେ ତ ଯାଏସୁଁ। ଆର୍ ଅଂଶିକା ଲାଗି ଇ ଡ୍ରେସ୍‌ଟା ପିନ୍ଧିକରି ଯିବା। ତ ତାହାର ସବୁ ଡ୍ରେସ୍ କିନି ଆମେ ସବକର୍ ହି ବାହାର କରସି, ଆର୍ ମୁଇଁ ସବୁ ଯେତେବେଲେ ଯାହିଁ ବି ଯାଏସି କିନି ସବୁ କପଡ଼ା ଲତାକେ ହି ବାହାର କରି ପକାସି, କାରଣ ଆମେ ବେଗ୍‌ରେ ଏଖା ରଖସୁଁ। ଆରୁ ମୁଇଁ କିନି କାଣା ଭାବଲି, ଇନ ସେନ କରି ଯେତେ ଅଛି ନେକେ ଇ ଭେଣ୍ଟିରେ ନେଇକରି ଯିମି ବୋଲି ଭାବୁଛେଁ। ତ ସବୁ ବେଗ୍‌ରେ ଯେତେବେଲେ ଅଛି କିନି ସବୁକେ କିନି ମୁଇଁ ବାହାର କରି ପକାଲି। ଆରୁ ତାପରେ ଇନ ମୁଇଁ ଯେନ୍ ମୋର୍ ଗୋଲ୍ଡ ଥିଲା ନେକେ, ସେ ଗୋଲ୍ଡକେ ବି ବାହାର କରିଛେଁ। ଆମର୍ ଘରେ ନାଇଁ ରଖେଁ, ବାହାରକେ ଯିବାର ଥିଲେ କିନି ମୁଇଁ ଘରେ ନାଇଁ ରଖେଁ, ମତେ ଡର୍ ଲାଗ୍ସି, କାରଣ ଆମର୍ ଝରକା କବାଟ କିଛି ନାଇଁ ନା। ଏଇଟା ଯେନ୍ ରୂପାର ଯେନ୍ ମୋର୍ ମଙ୍ଗଳସୂତ୍ର ଥିଲା କିନି, ମୁଇଁ ଭାବଲି ସେଟାକେ ମୁଇଁ ପିନ୍ଧି ଦେସି। ତ ଏଇଟା ଆପଣମାନଙ୍କୁ ବି ଟିକେ ଦେଖେଇ ଦଉଥିଲି। ମତେ ପଚରୁଥିଲେ କେତେ ପଇସା ଦେଇଛ ବୋଲିକରି, ତ 1400 ଟଙ୍କା ଦେଇଛେଁ। ଆରୁ ମତେ ଭଲ୍ ଲାଗ୍ସି ବୋଲେ ତ, ଲେକିନ୍ ଖାସ୍ ନାଇଁ ଲାଗେ। ଆର୍ ମତେ ଭଲ୍ ଟିକେ ନାଇଁ ଲାଗେ ପିନ୍ଧବାର୍ ଲାଗି। ମୁଇଁ ତ ଜାନୁଛନ୍ ଜିନ୍ତା ଗୋଟେ ପିନ୍ଧି ପିନ୍ଧି ବୁଲୁଥିସି। ତାପରେ କିନି ଇନ ସବୁ ବାହାର କରି ପକାଲି, ତ କେନ୍ କେନ୍ ଡ୍ରେସ୍ ନେବେ 2 ଦିନଟା। ଦେଖ, ଆମେ କିନି ଯିମୁ ଗୁଟେ ଦିନ, ରହେମୁ 2 ଦିନ, ତାପରେ ଆସ୍ମୁ ଗୁଟେ ଦିନ, ତ 4 ଦିନର ପ୍ଲାନିଂ ଏ। ତ କାଁ କାଣା ନେଇକରି ଯିମି, କେତେଟା ଡ୍ରେସ୍ ନେଇକରି ଯିମି, ଆୟୁର୍ ଲାଗି କେତେଟା, ଅଂଶୀ ଲାଗି କେତେଟା, ଦେବ୍‌ର ଲାଗି କେନ୍ କେନ୍ଟା, ମୋର୍ ଲାଗି କେନ୍ କେନ୍ଟା, ମାନେ ସବୁ ଡିସାଇଡ୍ କରବାର୍ ପଡ଼୍ସି, ଯେନ୍ଟା କି ହାଲକା ବି ଥିବା, ବେଶୀ ଓଜନ ବି ନାଇଁ ଲାଗୁଥିବା, ଆରୁ ତମେ ବୁହି କରି ବି ଚାଲି ପାରୁଥିବ, ଯେନ୍ଟା କି ଗୁଟେ ବେଗ୍ ସାମାନକେ ବୁହି କରି ଯଦି ତମେ ଚାଲବ, ତମକେ ଅଥା ବି ନାଇଁ ଲାଗୁଥିବା। ତ ଇନ ଅଂଶିକା ଡ୍ରେସ୍ ମାନେ କିନି ସବୁ ଅଛି ବେଲକେ କିନି ଛୋଟ୍ ଛୋଟ୍‌ଟା ମାନେ ନାଇଁ ନା, ଯାହା ତାକେ ଫିଟିଂ ହେବା, ଆର୍ ତାର୍ ଲାଗି କିନି ସବୁ ବଡ଼୍ ବଡ଼୍‌ଟା ହିଁ ଅଛି। ଯେତେଟା ଡ୍ରେସ୍ ଅଛି କିନି ସବୁ ବଡ଼୍‌ଟା ଏଖା ଅଛି। ତ ମୁଇଁ କିନି ଖୋଜୁଥିଲି କେନ୍ଟା ତାହାକେ ଛୋଟ୍ ହେବା, ମାନେ ଛୋଟ୍ ତ ତାହାକେ କେନ୍ଟା ବି ନାଇଁ ହେବାର୍, ସବୁ କିନି ତାର୍ ସାଇଜ୍‌ରୁ ବଡ଼୍ ହିଁ ଅଛେ। ତ ସେ ଯେନ୍ଟା କି ମନ୍ କରସି କିନି ସେଟା ବଡ଼୍ ହିଁ ସାଇଜ୍ ଥିସି ସବୁ ଥର କିନି, ତାହାକେ ନାଇଁ କରିଯିବନି, ସେ ମନ୍ କରିଛେ ମାନେ ସେଟା ବଡ଼୍ ସାଇଜ୍ ଏଖା ହେବା। ତ ତାପରେ କିନି ଇନ ସବୁ ମୁଇଁ ବାଛି ପକାଲି, ଆରୁ ଡେଲି ୟୁଜ୍‌ର କିଛି ତ ନେବାର୍ ନାଇଁ ନା ମତେ। ଆରୁ ମୁଇଁ ଭାବିଛେଁ ପୁରା କନଫର୍ମ ଯେ 3 ଦିନ ଯଦି ରହବାର୍ ଅଛି, ଆମେ ତିନ୍ ସାର୍ଟ ଡ୍ରେସ୍ ନେଇକରି ଯିମା, ଗୁଟେ ପିନ୍ଧିକରି ଯିମା, ଦୁଇଟା ନେଇକରି ଯିମା। ଇ ଟାଇପ୍‌ର ମୁଇଁ ପୁରା ଭାବି ସାରିଛେଁ। ଆରୁ ଇଟା ଅଂଶିକାରଟା କିନି ଛୋଟ୍ ଛୋଟ୍‌ଟା ଯେନ୍ ଡ୍ରେସ୍ ମାନେ, ପ୍ୟାଣ୍ଟ ମାନେ, ସେମିଜ୍ ମାନେ ଥିସି କିନି, ହେଟା ମାନେ ମୁଇଁ ଖୋଜୁଥିଲି। ଆରୁ ଯାହା ବଚଲାଟା ସବୁ ମୁଇଁ ଆଜ୍ ଚହତି ପକାମି। ପ୍ୟାକିଂ ଭିଡ଼ିଓ ଆର୍ କାଣା ଆପଣମାନଙ୍କୁ ଦେଖାମି, ଦେଖୁଛନ୍ ତ ପ୍ୟାକିଂ ଚାଲିଛେ ମୋର୍। ଯେବେ ବି କିନି କାହିଁ ଯିବାର୍ ଥିସି, ମା ମାନକର୍ ହାଲତ ଏତ୍କି ଖରାପ୍ ହେସି କିନି, ଯାହାର୍ ଘରେ ଛୁଆ ମାନେ ୟଙ୍ଗ ନାଇଁ ହେବାର୍ ତାଲି ସେମାନେ ହିଁ ଜାନି ପାରବେ। ତ ମୋର୍ ପାଖେ କିନି ଇନ ନାଇଁ ହେଲେ ବି କିନି ସାତ୍ ଆଠଟା ଡ୍ରେସ୍ ଅଛେ, ଲେକିନ୍ ମତେ କେନ୍ଟା ବି ଫିଟ୍ ନାଇଁ ଆସେ, ମାନେ ମୋର୍ ଦେହକେ ହିଁ ନାଇଁ ଗଲବାର୍। ତ କାଁ କର୍ମି, ଯେନ୍ଟା କିନି ମିଡ଼ିୟମ୍ ସାଇଜ୍‌ରଟା ମୁଇଁ ଏବେ ଡବଲ୍ XL ହେଲି ନା, ମତେ ହେବା କେନ୍ ଆଡ଼ୁ କହ? ତ ହେଥିର୍ ଲାଗି ଆରୁ ଇଟା କିନି ଯେନ୍ ଯେନ୍ଟା ମାନେ ପିନ୍ଧି କରି ଯିବେ, ସେଟା ମାନକେ ଯେନ୍ତା ତେନ୍ତା କରି ଚହତି ଦଉଛେଁ, ଆର୍ ଯେନ୍ଟା ନେଇ କରି ଯିବାଟା ନିକେ ଇଟା ଆମେ ଟ୍ୱିନିଂ କର୍ମୁ, ସତ୍ କହେଲେ ହେବା। ଅଂଶିକାଟେ ସମ୍ବଲପୁରୀ ଡ୍ରେସ୍ ନାଇଁ ନା, ଇଥର ଡ୍ରେସ୍‌ଟେ ଘିନି ଦେମି ହେଟାକେ ବି। ଆର୍ ସେମ୍ ସେମ୍‌ଟା, ଆୟୁ ସେମ୍, ଅଂଶୀ ସେମ୍, ମୁଇଁ ବି ସେମ୍, ଆରୁ ଦେବ୍ ସେମ୍। ତ ଏବେ ଲାଗି ଅଂଶିକାଟା ଟିକେ ଅନମ୍ୟାଚିଂ ହେଇଯାଇଛେ, ତ ସେଟା ଲାଗି କିନି ରେଡ୍ କଲର୍‌ର ଯେନ୍ ଘାଗରା ଆରୁ ହ୍ୱାଇଟ୍ ଆରୁ ଯେନ୍ ରେଡ୍ କଲର୍‌ର ଫୁଲ୍ ପଡ଼ିଛେ କିନି, ଏଇଟା ଯେନ୍ ଦେଖୁଛନ୍ ଯେନ୍ ରଖନି, ହେଇଟା ତାର୍ ଲାଗି, ଯେନ୍ଟା କି ଆମେ ମନ୍ଦିର୍ ଗଲା ବେଲେ ପିନ୍ଧମୁ। ମତେ କିନି ଯେତେ ଖୁସ୍ ଲାଗୁଛେ, ହେତ୍କି କିନି ମତେ ଡର୍ ବି ଲାଗୁଛେ, କାରଣ ଯେତେ ଥର ମୁଇଁ ଆଜ୍ ତକ୍ ପ୍ଲାନିଂ କଲି ନା ଯେ କାଣା କହେମି, ତ ଆଜ୍ ମୁଇଁ ଯେତେବେଲେ ପ୍ୟାକିଂ କରି ସାରିଛେଁ କିନି, ମତେ ମନ୍ ଭିତରେ ଗୁଟେ ଡର୍ ଲାଗୁଛେ, କାରଣ ମୁଇଁ ଯେତେ ଥର ବି ସପନା ଦେଖିଛେଁ କିନି, ଆଜ୍ ତକ୍ ପୁରା ନାଇଁ ହେବାର୍, ବିଶ୍ୱାସ କରନ୍। ମାନେ ସେ ଜଗା ନିକେ ଯିବାର୍ ଲାଗି କିନି ମୁଇଁ ଏତ୍କିଟେ ସପନ୍ ଦେଖିଛେଁ, ଏତ୍କି ଭାବିଛେଁ, ଲେକିନ୍ ଆଜ୍ ତକ୍ ପୁରା ନାଇଁ ହେବାର୍। ତ ଇନ ମୋର୍ ପର୍ସ ବି ଭରି ଦେଲି ନା ମୁଇଁ। ଦେଖ, ଗୁଟେ ଦିନ ଆଗରୁ ଇଥିର୍ ଲାଗି ପ୍ୟାକିଂ କରସି କିନି, ସବୁ ରନ୍ଧା ବଢ଼ା ସାରି ଦେସି ଆରୁ ଯେ ମୋର୍ କିଛି ଜିନିଷଟା ପାସରି ନାଇଁ ହଉ ବୋଲିକରି, ଯାହା ବି ମୁଇଁ ସୋର୍ କରୁଥିମି, ସବୁ ଜିନିଷଟା ମୁଇଁ ନେଇକରି ଯିମି, ଏକ୍ ଜିନିଷ୍ ବି ପାସରି ନାଇଁ ହଉ, ମୁଇଁ ହେ ଜିନିଷଟା ଭାବସିଁ। ଆରୁ ସବୁବେଲେ ଗଲା ବେଲକେ କିନି କିଛି ନା କିଛି ଛାଡ଼ି ଏଖା ହେଇଯାଏସି। ମୋର୍ ନିଜର୍ ସାମାନ୍ ଛାଡ଼ିଲେ କିଛି ବି ସାମାନ୍ ଛାଡ଼ି ହେଇଯାଏସି। ତ ଇନ ତ ତାପରେ ମୁଇଁ ଭରବାର୍ ଆରମ୍ଭ କଲି ନା। ତ ଠିକ୍ ଅଛି, ଫିର୍ ଆପଣମାନେ ଭିଡ଼ିଓ ଦେଖନ୍ ମ୍ୟୁଜିକ୍ ସାଙ୍ଗେ, ଆର୍ କେତେ ମୋର୍ କଥା ଶୁନିକରି ଆପଣମାନେ ନିଜେ ବୋର୍ ହଉଥିବେ, ଲୋକେ ବି ବୋର୍ ହଉଥିବେ, ଲୋକେ ବି ବୋର୍ କରୁଥିବେ। ତ ଯଦି ଭିଡ଼ିଓଟା ଭଲ୍ ଲାଗ୍ବା ତ ଲାଇକ୍ ବି କରିଦଉଥିବେ। ପିନ୍ଧିକରି ଯିମି ବଲବ କିନି, ସେ ଡ୍ରେସ୍ ଭିତରେ କିଛି ନା କିଛି କମି ଏଖା ଥିସି। ଇ ଡ୍ରେସ୍ କିନି ଫୁରଲା ଯେନ୍ ତଲେ ଯେନ୍ ନାଇଁ ଲାଗିଥିସି, ହେନ୍ତା ସବୁ ଡ୍ରେସ୍ ରଖା ହେସି ବଲ ତ। ଆର୍ ଯେତେ ବି ଫ୍ରକ୍ ମାନେ ଅଛେ କିନି, ଇନୁ ଓଜନ ଓଜନଟା ଅଛେ, ସେ ପିନ୍ଧିକରି ଚାଲି ହିଁ ନାଇଁ ପାରେ, ତ ସେଡ଼କି ବଡ଼ ଡ୍ରେସ୍ ନେଇକରି କାଣାକେ ଯିବ? ଦେବ୍ର କିନି ଅଣ୍ଟା ଢିଲା ହଉଛେ, ମାନେ ଆକ୍ଚୁଆଲି ଶୁଖି ଯାଇଛନ୍ ଆର୍ ଟିକେ, ତ ଅଣ୍ଟା ଢିଲା ହଉଛେ ବେଲକି କିନି ମୁଇଁ ସେଟାକେ ଟାଇଟ୍ କରବାର୍ ଲାଗି ଚେଷ୍ଟା କରିଥିନି, ଲେକିନ୍ ନାଇଁ କାମ୍ ଦେଲା। ତ ଫେର୍ ଇଟାକେ ରଖିଦେଲି, ଆରୁ ଫେର୍ ସବୁ ଭରି ଭୁରା ଦେଲି ବଲ ତ। ସବୁ ଇନ ପ୍ୟାକିଂ ମୋର୍ ସରିଗଲା। ପ୍ୟାକିଂ ସରଲା ପରେ କିନି ସବୁ ଯେତେ ବେଗ୍ ମାନେ ବାହାର୍ କରିଥିଲି, ସବୁକେ ମୁଇଁ ଗଡରେଜରେ ରଖି ଦଉଛେଁ। ଆରୁ ଦେଖ, ଆମର୍ ଇନ କିନି ସବକର୍, ମୋର୍ଟା ଆକ୍ଚୁଆଲି ଅଧିକା ଅଛି, ଡ୍ରେସ୍ ବି ଅଧିକା ଅଛି, ଆରୁ ଶାଢ଼ୀ ବି ଅଧିକା ଅଛି, କାରଣ ମୁଇଁ ଯେନ୍ ଶାଢ଼ୀ କି ଯେନ୍ ଡ୍ରେସ୍ ବି କିନି ମୁଇଁ ଘିନ୍ସି, ସେଟା ଡେଲି ୟୁଜ୍ କେବେ ବି ନାଇଁ କରେଁ। ତ ସବୁଦିନ ରହିଯାଏସି। ଡେଲି ୟୁଜ୍ର ଅଲଗ୍ ସେ ଘିନିକି ଡେଲି ୟୁଜ୍ କରସି। ଆର୍ ମୁଇଁ ପୁରା ହେଭି ହେଭି ଶାଢ଼ୀ ମାନେ ଘିନ୍ସି କିନି, ଆରୁ ଯେନ୍ଟା ବି ଘିନ୍ସି କିନି ସେ ପଟି ବାଲା ଥିସି। ତ ଦେଖ, ସେ ଶାଢ଼ୀ ମାନକେ କିନି 2-4 ଦିନ ପିନ୍ଧଲା ପରେ କିନି ହିଟି ହିଟି ଯାଏସି, ଜୁନା ବାଗି ଲାଗ୍ସି। ତ ହେଥିର୍ଲାଗି ମତେ ଖରାପ୍ ଲାଗ୍ସି। ତ ଶାଢ଼ୀ ମାନକେ ମୁଇଁ ସାଇତି ସାଇତି କରି ରଖ୍ସି। ହେଥିର୍ଲାଗି କିନି ଦେବ୍ କହେସନ୍ ଯେ ଶାଢ଼ୀ ଅଛି, କାଏଁ କରି ଘିନ୍ବୁ? ତ ଇଥର କିନି ଭାବୁଛେଁ ସବୁକେ ପିନ୍ଧିଦେମି। ତ ଇନ ମୁଇଁ ସବୁ ରଖି ରୁଖା ସାରଲି, ଇନ ମୋର୍ ରଖା ସଙ୍ଗା ମୋର୍ ସରିଗଲା। ଏତ୍କି ପରିଶ୍ରମ କରିଛେଁ ଯେ କାଣା କହେମି, ଆପଣମାନେ 17 ମିନିଟ୍ରେ ଦେଖିଛନ୍, ମୁଇଁ 3 ଘଣ୍ଟା ତ କରିଛେଁ, ଜାନିଛ, ଇ କାମଟା। ଏଇନ ଫାଇନାଲି ମୋର୍ ସରଲା, ଆରୁ ବେଗ୍ ବି କିନି ଗୁଟେ ବେଗ୍ରେ ଧରାବା, ଲେକିନ୍ ଫିର୍ ବି ମୁଇଁ ଆର୍ ଗୁଟେ ବେଗ୍ ନେଇକରି ଯିମି। ସେନ ଯଦି କିଛି ମତେ ଯଦି ଜରୁରତର ସାମାନ ଦିସ୍ବା ବେଲେ ମୁଇଁ ଘିନି ପକାମି କିନି, ହେଥିର୍ ଲାଗି। ତ ବାକି ସାମାନ କିନି ପରେ ଯୁଗାରାମା, ଯେନ୍ତା କି କଲଗେଟ୍, ବ୍ରସ୍, ଇ ସବୁ ଏସ୍ ତେସ୍ ଯାହା ଯାହା ରହେସି ନାଇଁ କାଏଁ ହେଇଟା। ଆରୁ ଅଂଶିକା ଡ୍ରେସ୍ ସବୁ ତ ବଡ଼୍ ବଡ଼୍ ହଉଛେ, ଆର୍ ଯେନ୍ଟା ବି ଅଛେ କିନି ହେଭି ହେଭି ଫ୍ରକ୍ ଅଛେ, ସେଟା ପିନ୍ଧିକରି ସେ ଚାଲି ନାଇଁ ପାରେ। ତ ହେଡ଼କି ବଡ଼୍ ଡ୍ରେସ୍କେ ବୁହି ହେଲେ ନାଇଁ ସକେ କିନି।